ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଏଇଟା ଦେଖୁନ୍, ମୁଇଁ ସକାଲୁ ସକାଲୁ ଉଠି ଗଲିନ, ଯେନ୍ଟା କି ବନଉଛେ ମୁଇଁ ଚକେଲ୍। ଆଉ ମୋର୍ ମା କିନି ରାତିରେ ବୁତରେଇ ଥିଲା, ବାଟି ବୁଟା କରି ମତେ ଉଠେଇ ଗଲା ଯେ ନାଇଁ, ଚକେଲ୍ ବନେଇ ଦେବୁ ଆ, ତୋର୍ ବାପା ଖାଇକରି କାମ୍ ଯିବେ ବୋଇଲା। ଆଉ ମୁଇଁ ଟିକେ ଆଇଲେ ମୋର୍ ମାକେ ଟିକେ ଭଲ୍ ଲାଗ୍ସି ହେବା। କେଁ ହେଲେ କହ ତ, ନାସ୍ତା ବନାବାର୍, ଇଆଡ଼େ ଝନେ ନାସ୍ତା ବନେଇ ଦଉଥିଲେ କି ନି, ବାସି କାମ୍ ଝନେ କରି ଦଉଥିଲେ ବି, ଘର୍ ଦୁଆର ବନ୍ଧାବାର୍ ଲାଗି ଆମରଟା ଫେର୍ କି ବେଶୀ ଟିକେ ଅଛେ, ମତେ ଭଲିଆ ଲାଗ୍ସି କହ ତ। ଆଉ ଅଛେ ବି, ଦୁଆର ଦୁରି ଅଛେ, ସବୁଆଡ଼େ ବନ୍ଧାଲା ବେଲେ ଏକ୍ଲା ଲୋକ୍ କି ନି ପୁରା ବହୁତ କଷ୍ଟ। ବେଲେ ହେତର ଲାଗି ନି ମୋର୍ ମା ଟିକେ ଆସ୍ଲେ କି ନି, ନାଇଁ ସରି, କାଣା ନ, ମୁଇଁ ଟିକେ ଆସ୍ଲେ କି ନି ମୋର୍ ମା ଟିକେ ଫ୍ରି ହେଇଯାଏସି ନା, ବେଲେ ହେତର ଲାଗି। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ନା ମାମା? ଆଉ ନା ଆମେ କିନି ବୈଷ୍ଣାନୁ ପଲେଇ ଆସିଲୁ। ରାତିରେ କିଛି ଭିଡ଼ିଓ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର ନି କରିପାରିଲିନ। ଆଉ ବହୁତ ଦୁରିଆ ନା, ବେଲେ ହେତର ଲାଗି କିନି ବହୁତଟେ ପୁରା ହଇରାଣ ଲାଗଲା, ହେତର ଲାଗି କିଛି ନି। ଆଉ ଫିଲହାଲ ମୁଇଁ ଆମର ଗାଁ ନ ଅଛେଁ, ଆଉ କିନି ଗଧା ପଧା କିଛି ନି କରିଦେଲି, ଚକେଲ ବନେଇଥିନୁ, ଖାଇ ପିଇ ସାଇଲୁନ, ବସିଛୁ ଆରାମସେ। କେଁ ହେଲେ କହ ତ, ମା ଘରକେ ଆସିଛେଁ, ଆଉ କେତେ ହେଲେ ଗାଧମି ଗାଧମି କାମ କାମ ହେମି, ବେଲେ ହେତର ଲାଗି। ଆଉ ଇନୁ ଆମର ଇନୁ ମଲି ଫୁଲ ଫୁଟିଛି ଦେଖୁନ୍। ବେଲେ ହେତର ଲାଗି ଆଉ କିନି କାଣା ନୁ ଇନକେ ହେଲେ ଟିକେ ଶାନ୍ତି ମିଲବା ବୁଝେ, କେହିଁ ଶାନ୍ତି। ମୋର୍ ମା ଯେ ରାନ୍ ବୋଲେ ସିନା ମତେ ଜାନିଛ। ଆଉ ସେଥର ଆସିଥିଲି ଯେ କିନି ପୁଟଲ ଗଛ କିନି ଆପଣମାନଙ୍କର ସାଙ୍ଗେ କାଣା ନୁ ଦେଖ, ପୁଟଲ କିଛି ନି ହେଇଥେ, ପୁଟଲ କେନ୍ତା ବଢ଼ିଆ ହେଇଛେ, ପୁଟଲ ବି ଜଗା ହେଇଛେ। ଆଉ କାଣା ନୁ ବାଇଗନ୍ ତ କାଣା କହେମି, ବାଇଗନ୍ କେତେ ବରଷ ହେଲାନ ଗୁଟେ ଗଛ ଯେ କହନି ନ। ଆଉ ମୋର୍ ଇନୁ ବାଜି ଦେଇଛେ ଯେ ନା କେନ୍ତା ହେଇଛେ। ନ ତୁଲମା ବେଟା, ତୁଲ, ଠିଆ ଉଠ, ତୁଲ। ଏ ଚକୁ, ନାଇଁ, ନାଇଁ। ଆଇନୁ ଆମର୍ ମାମା ବୁଢ଼ୀ ଠିଆ ହେଇଛେ। ଆଉ ନା, ଆପଣମାନଙ୍କୁ ଦେଖଉଛେଁ ବ୍ୟାକ୍ କ୍ୟାମେରାରେ ଯେ କିନି କେନ୍ତା ପୁରା ୱେଲ୍ ଶାଗ୍ ହେଇଛେ। ସେମି ବି ନି ସରବାର୍ ତେଲି ଦେଖ। ଖରା ପାଉଛେ ରେ ଭାଇ। ଆମ୍ ବି ହେଲାନ ଜିନିଷ କିନି, ବଉଲ୍ ଆସିଛେ, ଛୋଟ ଛୋଟ ଆମ୍ ବି ହେଲାନ। ଆଉ କିନି, ହଁ, ମହାରାନୀ ଅଛେ ପଛେ ପଛେ। କଲେ କଲେ ଆସ ବେଟା, ପଡ଼ିଯିବ। ଆଉ କିନି ଦେଖୁଛେ ଟମାଟର ଗଛ ଅଛି, ତାପରେ କିନି ସବୁ ଗଛ ଅଛି, ଦେଖୁଛେ ଆପଣମାନଙ୍କୁ ବ୍ୟାକ୍ କ୍ୟାମେରାରେ। ଆମ୍ କେନ୍ତା ପୁରା ଛୋଟ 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 ହେଇଛେ। ଦେଖୁଛ କେନ୍ତା ଆମ୍ ଗଛ ପୁରା ବହୁତ ଟେଷ୍ଟି ଲାଗ୍ସି ନା ଗୋ। ଆଡ଼େ ପିଆଜ ଶାଗ ଦେଖ। ପିଆଜ ମାନେ ଇ ଶାଗ ରାନ୍ଧଲେ ବି ଚଲବା କାନି ଗୋ। ମୋର୍ ମା ଚାହା ପୁଛି ସେନ ବସିଛି। ଇଟା ଗୁଟେ ପଟି। ଆଉ ଇ ଧନିଆ ପତର କଥା କାଣା କହେମି, ଆପଣମାନେ ତ ସବୁ ଜାନିଛନ୍ ଆଉ ଭିଡ଼ିଓ ଦେଖିଛନ୍ ଆରୁ। ଆଉ ବାଇଗନ୍ ଗଛ ବି ଦେଖ ପୁରା କେତେ ଫଲିଛେ ଖାଲି ଯେ। ଆଉ ଏଇଟା ଟମାଟୋ ଛୋଟ ଛୋଟ ହେଇଥିଲା, ମୁଇଁ ସେଥର ଆସିଥିନି ଧନୁଯାତ୍ରା ଦେଖି ଆସିଥିନି ବେଲେ କିନି, କାନୁ ଛୋଟ ଗଛ ଛୋଟ ଛୋଟ ଥିଲା, ଆଉ କେତେ ଟମାଟୋ ହେଇଛେ ଦେଖ। ଆଉ ଇନୁ ଟମାଟୋ ଗୁଟେ ସକାଲୁ କିନି ପାଚିଥିଲା ଯେ ମୋର୍ ବାପା ନେଲେନ। ଆଉ ଧନିଆ, ଆଉ ଇନୁ ବି ଦେଖ ପିଆଜ। ଇ ପିଆଜ ନି ଲଗେଇଥି କାଞ୍ଜି ଲୋ। ଆଉ କିନି, ଏଟା ବାଇଗନ୍, କଦେଲ, ତାପରେ ପୁଟଲ ଗଛ ଆପଣମାନଙ୍କୁ ଦେଖେଇ ଦେଉଛେଁ। ତୁଇ ଥିବୁ କେନେ ମା ହେନୁ? ଇଆଡ଼କେ ଆ, ଇଆଡ଼କେ ଆ। ଆଉ ଇନୁ ଆମ୍ ନା ଛୋଟ ଛୋଟଟା କାନୁ ପଡ଼ିଛି ନା, ବେଲେ ହେଥିର ଲାଗି ହେଟା କି ଧରିଛି। ଯେ, ଇଟା ପୂଜା କଲେ କିନି ଛିମା, ନହେଲେ ନି ଛିଅ। ସବୁ ଝଡ଼ି ଯାଉଛି କେନ୍ତା ଗୋ ମା? ସବୁ ଝଡ଼ି ଯାଉଛି। ଦେଖ। Ten, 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 ten. ଏନ ଧାନ୍ ସିଝା ହେଇଥିଲା ନା ଗୋ। ଇଟା ଧସ୍କି ନି ଯାଏ ଗୋ, ଇଟା ଏତେ ପତଲା କରିଛ ଯେ। ଧାନ ସିଝା ହେଇଥିଲା ଯେ ହେଥିର ଲାଗି। ଆଉ ଏଟା ପୁଟଲ ଗଛ ଦେଖ କେନ୍ତା ମସ୍ତ ପୁରା ଦିଶଛି ନା। ନି ଫଲବାର୍ ଦେଲି କେଁ? ଆଉ କେତେ ଖାଲି ମୁନଗା ଫଲା ହେଇଛି ଯେ ପୁରା କହନି ନ, ଆମେ ତ ବିକବାର୍ ଲାଗି ବି ଦେଇଦେନୁ ନ, ପୁରା ଦେଶୀ ମୁନଗା ପୁରା ମସ୍ତ ଲାଗୁଥିଲା। ଆଉ କିନି ଆମେ ସେଦିନ ଆସ୍ଲୁ ନା, କାଲି ନା ବସେ ନା, ପରଦିନ ଆସ୍ଲୁ ନା, ବେଲେ କିନି ରାତିରେ ମୋର୍ ମା ଭାଜିଥିଲା ନା, ବେଲେ ହେଥିର ଲାଗି କିନି ପୁରା ମସ୍ତ ଖାନା ନୁ ଭାଜିଥିଲେ ବେଲେ ଖେଇଦେଲେ ଦେଖ। କେହିଁ ଗଲୁ ରେ ମା? ମୁଇଁ ସେଥିର ହେଇଥିଲି ଯେ ମୁନଗା ଫୁଲ୍ ଭାଜ୍ମି ବୋଲୁଥିନି, ହେଲେ ସେଟା ସବୁ ଫଲି ଗଲାନ କୁନ୍ଦୁରୁ ଦେଖ। ବେଲେ ହେଟା ଥିଲା କଥା। ଆମର ଇନୁ ଟପକ୍ ଟପକ୍ କରି ପଲେଇ ଆସୁଛେ ନ ଆଇସା। ଗଛେ ଖାଲି କିନି କେତେ ବାଇଗନ୍ ଫଲିଛେ ଖାଲି ଦେଖ। ଆଉ ଏଟା କେତେ ପୁରୁଣା ଗଛ୍ ତ ପୁରା କହନି, ଆମର୍ ନିନି ନି ହେଇଥି ତାଲି ଆଉ ଆଗରୁ ଏ ଇ ଗଛ୍ ବଞ୍ଚିଛେ ନ, ଆର୍ କିନି ଏନ୍ତା ଫଲୁଛେ ନ ଖାଲି। କାଣା ବେଟା ତୁଲୁଛ? ଦେଖ କାଣା ବେଟା? ଇଏ ତୁଲି କାହିଁ ଦଉଛ? ମା ଗୋ, ତୁଲି ଦେଲାନ ଦେଖେ, ବାଦର କଟା ଉଠି। ଏନୁ ଥୁଇ ଦେମା କେ ଫେର୍ କେ ପାଛବା। ହଁ? ନି କର, ନି କର, ନି ତୁଲ, ନି ତୁଲ। ଓ। ଏଇଟା ଗୋଟେ ପେଲି। ହଁ, ଦେଖ, କଲାଟା। କଲାଟା? ମମି ବୋଲ। ନେଇ ସେ ରେ, ହେଟା ପାଚି ଯାଇଛେ ରେ ବେଟା। କାଣା ବେଟା ତୁଲୁଛ? ଚନ୍ନି ପତର୍। ହିବା, ହିବା। ହେଦାନ୍ ନିକେ ଯିବା। ପଲେଆ, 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 ତୋ ନିକେ ଯିବାରେ ପଡବ। ଦେଖ ତ ହେଟା। ଇ ବାବା। ଆଉ ଇଆଡ଼େ କିନି ବହୁତ ପୁରା ଥଣ୍ଡା ଲାଗୁଛେ ଜିନିଷ କିନି, ପୁରା ବହୁତ ଯେ କିନି ଖରା ବି ହେତେ ନି ଚିଆବାର। ଆର୍ ଆମର ହେନୁ ତ କେତେ ଗରମ ଲାଗ୍ସି ଯେ ତ ପୁରା କହେ ଖାନି ନ। ଆଉ କିନି, ଆଉ ଆଜି କିନି ଶାଗ୍ ରାନ୍ଧମୁ ଆର୍ ସେମି ଟିକେ ତରକାରୀ କରମୁ ବୋଲଛୁଁ। କେତେ ଦିନ ହେଇଗଲାନ ଦେଖ, ସେମି ଫଲୁଛେ ନା, ବେଲେ ହେଥିର ଲାଗି। ଆଉ ଇନକେ ଆସିଛେ, ସତେ କଧରା କଧରା ଲାଗୁଛେ। ହଁ, ଡଲିକେ ଡାକି ଦେ, ନେଇ ଦେ। ଏ ଡଲିକେ ଡାକ ଦେ ରେ ବାବୁ। ନେବୁ ଆ ବଲ୍। ଇନୁ କିନି ଆଲୁ ଭର୍ତ୍ତା କରମି ଯେ ଆଲୁ ସିଝେଇ ଦେଇଛେଁ, ଚଟ୍ କରୁଛି। ସିଝେଇ ଦେଇଛେଁ, ଇନୁ ଅନ୍ଧାନ ବସେଇ ଦେଇଛେଁ। ଆଉ ସିଆଡ଼େ କିନି ସେମି ତୁଲୁଛନ୍ ମୋର୍ ମା। ସେମି ତୁଲୁଛନ୍। ସେମି ତରକାରୀ କରମି, ଶାଗ୍ ରାନ୍ଧମି, ଦେଖେଇ ଦଉଛେଁ ଆପଣମାନଙ୍କୁ ଶାଗ। ମୋର୍ ପାୟଲ କିନି ଝୁମକା ଯେ ପାୟଲ ପିନ୍ଧିଛେ, ଛମ୍ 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 କରୁଛେ ନ ପୁରା। ଗୋଟେ ସାଉଣ୍ଡ ହଉଛେ। ଆଡ଼େ ଦେଖ ଶାଗ, ଛିଲକାନି ଶାଗ, ଯେନ୍ଟା କି ଖଡନା ଶାଗ ବୋଲସନ୍ ବି। ଥାଉ। ସତେ ମୁଇଁ ଇଥର ଲାଗି କିନି ପୁରା ଦେବତା ପଲେଇ ଆବାନ ବୋଲୁଛେ, ଭିତରୁ ପୁରା ଛମ୍ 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 କରୁଛେ। ଆମର୍ ଘରେ କେତେ ଚପଲ ଖାଲି ଦେଖ, ଇଆଡ଼େ ସିଆଡ଼େ ସିଆଡ଼େ ଇଆଡ଼େ ପଡ଼ିଛି ଯେ। ବୋଲିଆ, ଇନୁ ବାଛୁଛ ନା ରେ? ଆଜ୍ କେନ୍ତା ତୋର୍ ଦିଦି ପାଖେ ପାଖେ ପୁରା ଅଛୁ ନ, କାମ କରି ଲାଗୁଛୁ, ପେନ୍ ଛିନି ଲାଗଲୁ, ତାପରେ ସେମି ଦେଖ ଏଟା ବାଛୁଛୁ, ବିହନ ବିହନ ଖାଲି ଦିଅନ, ଭଲ୍ ଲାଗବା। ଟା ଦେଲେ ଭଲ୍ ନାଇଁ ଲାଗେ। କଷିଟା ଦେଲେ ଭଲ୍। ଦେଖୁଛ କେଁ କେନ୍ତା ପୁରା ଯେ ଅବସ୍ଥା ପୁରା। ବାବୁରେ, ଯିମାନ କାଞ୍ଜି ବେଟା? ନାଇଁ। କାଞ୍ଜି ଗୋ? ମୁଇଁ ଥନେ ପିଟୁଛି। ମୁଇଁ ପିଟୁଛେଁ? ହଁ। ତାପରେ ଇନୁ ଉତ୍ପାତ ହେବୁ ଡିଲି ମା। ବେଟା। କେଖାନି ଯିବୁ ନା, ପାଟନାଗଡ଼, ହଁ? ଏ ଆସ୍ମା। ଓ ପାଟନାଗଡ଼ ନି ଯିବୁ ନା, ବେଟା? ଇନୁ ମୂର୍ଖ ହେବୁ, ଗଧ ହେବୁ, ଛେଲ୍ ଚରାବୁ। ବଡ଼ଟା। ଅରବିନ୍ଦ ପରୀଙ୍କ। ଘର କୁଟୁମ ଯାଇକି ସେମି ବାଛୁଛୁ ଦେଖ। ହାଏ କଦେ, ହାଏ। ଆଖି କେତେ ଚିପରା ଯେ କହନି ନ ପୁରା। ଏକ ହେଇଛି ଯେ। ଆଉ ମୁଇଁ ପଲେଇ ଆସ୍ଲି ରନ୍ଧା ବଢ଼ା କରବାର୍ ଲାଗି, ଯେନ୍ଟା କି ଅଧା ସାରୁଥୁସି ହେଲେ ବଏଲି। ମୋର୍ ମାକେ ଦେଖିଲି ବେଲେ ତ କିନି ସେମିକେ ବାଛୁଛେ ନ ଯେ ବାଛୁଛେ ନ, ବେଲେ ମୁଇଁ ଆଲୁ ଭର୍ତ୍ତା କରିଦଉଥୁସି, ଆଉ କିନି ଶାଗ୍କେ ଖଡି ଦଉଥୁସି ବଏଲି। ଆଉ ତାପରେ ମୋର୍ ମା କିନି ସେ ସେମିର କିନି, ସେମି ତ ହିଟାବା ହିଟାବା, ତାପରେ ସେ ମଞ୍ଜିର ତାର ଚୋପାକେ ସେଟା ବି ଛାଡ଼ସି, ଛଡ଼ାସି କହ ତ, ବେଲେ ହେଟାକେ ବି ଛଡ଼ାବା ପରେ ଆଉ ସେମି ଗଛେ କାଟିଦେନୁ, ଏଇଟା ଲାଷ୍ଟ ଥିଲା ନା, ବେଲେ କିନି ଭଲସେ ଟିକେ ଖାଏମୁ ବୋଲିକରି କିନି ମୋର୍ ମା ପୁରା ବହୁତ ମେହନତ କରୁଛେ, ଖାଲି ମଞ୍ଜି ମଞ୍ଜିକେ ରାନ୍ଧମା ବୋଲଛେ, ବେଲେ କିନି ହଁ ବଏଲା। ଆଉ ମୁଇଁ କହେଲି ଯେ ତୁଇ ହେନ୍ତା ବେଲେ ରାନ୍ଧିଦେବୁ ଟିକେ, ତୋର୍ ହାତରଟା ତ ବହୁତ ଟେଷ୍ଟି ଲାଗ୍ସି। ବଏନି ଯେ ହଁ ବଏଲା, ମୁଇଁ ବାଟି ବୁଟା କରି ସବୁ ରଖିଦେଇଥିମି ବେଲେ କିନି ତାମାନେ ଆସ୍ବା ଆଉ ରାନ୍ଧିଦେବା। ଆଉ ଇନୁ ମୁଇଁ ଚକୁ ଗୁଟେ କଲେ କିନି ପୁରା କିନ୍ଦ୍ରି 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 ଅଥା ହେଇଯାଇଛେଁ ପୁରା। ମୁଇଁ ମୋର୍ ମାକେ କହୁଥିଲି ଯେ ମା ଗୋ, ଚକୁ କିନ ରଖିଛୁ ବୋନି ଯେ ହେନୁ ଏକା ପକେଇଛେ ନ ଦେଖ ବଏଲା, ବେଲେ ମୁଇଁ ଫେରିକେ ନେଇଗନି। ଆଉ ଇଟା କିନି ମୁଇଁ କାଣା ଶାଗ୍ ଖଡିବାର୍ ଲାଗି କିନି ପିଆଜ୍ କାଟୁଛେଁ, ଯେନ୍ଟା କି ବେଶୀ ଟିକେ ପିଆଜ୍ ଦେବ ନା ଖଡନା ଶାଗ୍, ଯେନ୍ଟା କି ଛିଲକାନି ଶାଗ୍ କହେସନ୍, ବେଲେ ହେଥିରେ ବହୁତ ବଢିଆ ଲାଗ୍ସି। ଆଉ କାଣା କାନୁ ମତେ କେନ୍ତା ଯେ କିନି ଖଡନା ଶାଗ୍ ହଉଛେ, ଯେନ୍ଟା କି ମୂଲା ଶାଗ୍ ମୋର୍ ଫେଭରାଇଟ୍ ମାନେ କହିଦଉଛେଁ। ତାପରେ ମୁନଗା ଶାଗ୍ ଗୁଟେ ବହୁତ୍ ବଢିଆ ଲାଗ୍ସି। ଆଉ ସେଇଟା ନିକେ ଏଇଟା କେନ୍ ଶାଗ୍ କହେସନ୍ ନା ଏଟା? କୁଲେର୍ ଶାଗ୍। ହଁ, କୁଲେର୍ ଶାଗ୍ ହେଟା ପୁରା ବହୁତ୍ ଟେଷ୍ଟି ଲାଗ୍ସି ଜାନିଛ କିନି। ବେଲେ ଯେନ୍ ସିଜନରେ ସେଟା ଖାଇଲେ ବହୁତ୍ ଟେଷ୍ଟି ଲାଗ୍ସି। ଆଉ ତମେ ଅଲଗା ସିଜନରେ ଅଲଗାଟା ଖାଇବ ବୋଲେ ଭଲ୍ ଲାଗ୍ବା କି ନା? ବେଲେ ହେଥିର ଲାଗି ଆଉ ଇନୁ ମୋର୍ ଷ୍ଟାଣ୍ଡ ତ ଆନିନି, ଆଉ ତାପରେ କିଏ ଧରିଦେବାର୍ ଲାଗି ବି କିଏ ନାଇନ ବେଲେ କିନି ମୁଇଁ ନିଜେ ନିଜେ ଏକା ମୋବାଇଲକେ ସେଟିଂ କରି କରି କାଣାନୁ ରଖୁଛେଁ, ଭିଡିଓ ବନଉଛେଁ। ଆପଣ ମାନଙ୍କର ଲାଗି ଦେଖୁଛ କାଏଁ କେତେ ମେହନତ କରୁଛେଁ। ପ୍ଲିଜ୍ ଯଦି ଭିଡିଓ ଭଲ୍ ଲାଗୁଛେ ନା ବେଲେ ଲାଇକ୍ ଟେ କରିଦେବ, ସେୟାର କରିଦେବ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଥିବ, ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବ। ଆଉ କିନି ମୋର୍ ମା ଘରେ ଦେଖ ଏଇଟା କାଣା କରୁଛନ୍। ଆରେ ବେଟା, ତମେ ବାରିଆଡ଼େ ବାଛୁଛ, ଫେର୍ ଇନୁ ବାଛୁଛ। କିଏ ଖେଦେଲା? ତୋର ପୁଅ କିଏ? ତାପରେ ମୁଇଁ ପଲେଇ ଆସ୍ଲି ଗଧା ପଧା କରି କରି, ଯେନ୍ଟା କି କିଛି ବି ନି ଲଗେଇନ। ଟାଇମ୍ ହେଇଥିଲାନ 11:30 ବେଲେ କାଣା ଲଗାମି ଥାଉ ହେଲେ ବଏଲି ଆଉ କିନି। ତାପରେ ଇଟା ଆଜ୍ଞା ବସି ଯାଇଛନ୍ ଖାଇବାର୍ ଲାଗି, ଆଉ ଆଜ୍ଞା ନା 11 ବଜେ ଏଖା ଆସ୍ଲେନ, ଆଉ ତାମାନେ ତ ରହି ଯାଇଥିଲେ ବୈଷ୍ଣାନ ବେଲେ କିନି, ଏବେ ଜଷ୍ଟ ଆସ୍ଲେ 11 ବଜେ। ଆଉ ଇଟା ତାପରେ ଖାଇବାର୍ ଲାଗି ମତେ କିନି କହୁଥିଲେ ଯେ କେତେବେଲେ ବି ଦେବାନି ବୋଲି କହୁଥିଲେ, ଆଉ ଇଟା ମୁଇଁ ତାକର୍ ନ ଗାଲି ଲାଗି ଲାଗି କରି କାଣାନୁ ଖାଇବାର୍ ଲାଗି ଦଉଛେଁ। କେଁ ଲାଭ୍ ଅଛି କାଣାନୁ, କାଣା କାଣା ତାକର୍ ବେଲେ ହିସାବେ କହୁଥିଲେ, ଏଇଟା ମୁଇଁ କାଣା କାଣା କହୁଥିଲି କି ଜାନି। ମତେ ଦେଖ କେନ୍ତା ଦିଶୁଛେ ଯେ, କେଁ ହେଲେ କହ ତ ମୁଇଁ ନାଇଟି ଆନିଛେଁ ଗୁଟେ, ଆଉ ଡ୍ରେସ୍ ଆନିଛେଁ ଗୁଟେ ପିନ୍ଧିକରି ଆନିଥିଲି, ଆଉ ଶାଢ଼ୀ ଆନିଛେଁ ଗୁଟେ। ବେଲେ କିନି ମୁଇଁ ପୁରା କାଣାନୁ ସେଇଟା ହେଇଗଲିନ, କାଣା ପିନ୍ଧିମି, କାଣା ପିନ୍ଧିମି ବୋଲି ଇଟା ମୋର୍ ମା'ଟା ପିନ୍ଧି ପକେଇଛେଁ, କେନ୍ତା ଅବସ୍ଥା ଦିଶୁଛେ ନା, ବେଲେ ହେଥିର ଲାଗି। ମୋର୍ ମା କହେସି ଜାନିଛ କିନି, ତୁଇ ଦିନେ ଛନେ ଆଏସୁ, ଏଡ଼େ ବେଗଟେ ଧରିକରି ଆଏସୁ କେରେ ନୁନି ବୋଲସି। ହେଲା କିନି ମୁଇଁ ଦେଖ, ମୋରଟା ଶାଢ଼ୀ ଗୁଟେ ଧୋଇଥିଲି, ନାଇଟିଟେ ଧୋଇଥିଲି, ଡ୍ରେସଟେ ଧୋଇଥିଲି, ପିନ୍ଧିକରି ଆଇଥିଲି। ଆଉ ବାବୁଟା ସେ ସାଙ୍ଗେ ତିନିଟା ଡ୍ରେସ୍ କି ଚାରିଟା ଡ୍ରେସ୍ ଧୋଇଥିବ, ନିନିଟା ତିନି ଚାରିଟା ଧୋଇଥିବ। ଆମରଟା ହେନ୍ତେ ମୋର୍ ସାମାନ ପତର ଯେନ୍ଟା କି ଫେନ୍ସି ସାମାନ ହଉ, ଚୁଡ଼ି ଚୁଡ଼ା ହଉ ଟିକେ ଧୋଇଥିବ ବେଲେ ଫୁଲ୍ ହେଇଯାଏସି। ଆଉ ଆଜ୍ଞାଟା ତାକର୍ ବେଗ୍ ଧୋଇଥିଲେ। ଆଉ ଆମେ ନା ଫେର୍ ଆପଲ୍ ସେଓ କାଁକାଣା ମାନେ ବି ଆନିଥିନୁ ଗୁଟେ ପେଟିରେ ନେମା, ବେଲେ ହେଥିର ଲାଗି ଆମେ ଫେର୍ ବସ୍ରେ ପଠାବାର୍ ଲାଗି ପଡ଼ଲା। ବେଲେ ହେନ୍ତା ହେଇକରି କିନି, ହେନ୍ତା ହେଇଯାଏସି। ଆଉ ଇଟା ତାପରେ ମୁଇଁ ଆଜ୍ଞା ଖାଇବାର୍ ଲାଗି ଦେଇଦେଲି ଯେ ନୁନ୍ ମିର୍ଚା ଦିଅ ବୋଲୁଥିଲେ ବେଲେ ମୁଇଁ ଫେର୍ ନୁନ୍ ମିର୍ଚା କାକେର୍ ଦେଲୁ ଆଉ ଖାଇ ପିଇ କରି ଆଉ ଇଟା ଆମେ ଶୁଇବାର୍ ଲାଗି ପଲେଇ ଆସ୍ଲୁନ। ଆଉ ନିନି ବି ଶୁଇ ପଡ଼ଲାନ। ଆଉ ବାବୁ ତ ଆମର୍ ସାଙ୍ଗେ ଟୋଟାଲି ଆଉ ନି ଶୁଇବାର୍ ନ। ଏଲା ଦିନୁ ଏଖା ଦାଦା ସାଙ୍ଗେ ଖାଏସନ୍, ତାକର୍ ଦାଦା ସାଙ୍ଗେ ଶୁଇସନ୍, ଦାଦା ସାଙ୍ଗେ ଏଖା ସବୁନ, ବେଲେ ହେତରର୍ ଲାଗି। ଆଉ ଏଇଟା ଭାବୁଥିବେ ନା ରାତି ଏ ବୋଲି ନେଇ ସେ। ଆଉ ଖରା ମାସେ ଦେଖବ ବେଶୀ ଲାଇଟ୍ ଦେବ ବୋଲେ କି ଝରକା ଝୁରକି ଓଡ଼ାବ ବୋଲେ ଲାଇଟ୍ ଫକ୍ସ ପଡୁଥିବା ବେଲେ କିନି ଭଲ୍ ନି ଲାଗେ ନା, ବେଲେ ହେତରର୍ ଲାଗି। ଆଉ ତାପରେ କିନି ଆଉ ସନ୍ଧ୍ୟାରେ ଏକା ଫେର୍ ଆଜ୍ଞା କିନି ବିହାଘର୍ ଯିବେ ନ, ବେଲେ ହେତରର୍ ଲାଗି ଟିକେ ଶୁଇ ପଡ଼ଲେ ଭଲ୍ ଲାଗ୍ବା, ସନ୍ଧ୍ୟାରେ ବାହାରି କରି ଯିବେ, ବେଲେ ହେତରର୍ ଲାଗି। ଆଉ ଏଇଟା ତାପରେ କିନି ସନ୍ଧ୍ୟା ନି ବୋଲବ କେ 6:30 ହେଇଥିଲାନ। ଆଉ ଏଇଟା ମୁଇଁ ରାନ୍ଧୁଛେ ଚିଙ୍ଗରି ପତାଲି କରିଛେ, ଆଉ କୁଲୁଥ୍ ଦେଲ୍ କରାହେଇଛେ, ଆଉ ସେମି ତରକାରୀ ସକାଲରଟା ଅଛି ବେଲେ ଖାଇ ବି ଦେମୁନ, ବେଲେ ହେତରର୍ ଲାଗି। ଆଉ କୁଲୁଥ୍ ଦେଲ୍ ବହୁତ ଦିନ ବାଦରେ ଖାଇମି ଯେ ବହୁତ ବଢିଆ ଲାଗୁଛେ। ଆଉ ଦେଖିଲି ମୁଇଁ ଯେ ଶୁଖା ଚିଙ୍ଗରି ଥିଲା ବେଲେ ପାତଲଘଣ୍ଟା କଲେ ବହୁତ ଟେଷ୍ଟ ଲାଗ୍ସି ନା, ଚଟନି ପତର ଦେଇକରି, ବେଲେ ହେତରର୍ ଲାଗି ଏଇଟା ମୁଇଁ କରୁଥିନି। ଆଉ ଇଥିର୍ ଭିତରେ ଫେର୍ ଲାଇନ୍ ପଲେଇ ଯାଏସି, ଯେନ୍ଟା କି କିନି ଦେଖ ଏଇଟା ପୁରା ଅନ୍ଧାର ଅନ୍ଧାର ଦିଶଛେ। ଫେର୍ ପଲେଇ ଆସ୍ଲା ବି ସାଙ୍ଗେ ସାଙ୍ଗେ ବେଲେ କିନି ମୁଇଁ ଭିଡିଓ ଟିକେ ବନଉଥିନି। ଆଉ ଲାଇଟ୍ ପଛେ ନି ନ ଯେ କିନି ବଢିଆ ଦିଶୁଛେ ବୋଲୁଥିନି। ଆଉ କିନି ଲାଇଟ୍ ଫେର୍ ପଲେଇ ଆଏସି। ଆଉ ଯଦି ପ୍ଲିଜ୍ ଭିଡିଓ ଭଲ୍ ଲାଗୁଛେ ବେଲେ ଲାଇକ୍ ଟେ କରବ, ସେୟାର କରିଦେବ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଥିବ, ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବ। ଆଉ କିନି ଭଲ୍ ଲାଗଲେ କମେଣ୍ଟରେ ଜଣାବ। ଆଉ ଦେଖାମା ନେକ୍ସଟ ଭିଡିଓରେ, तब तक के लिए ବାଏ ବାଏ।